ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ମା ବେଟାର ଓଡ଼ିଆ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ମୁଇଁ ଏଇଟା ବୁଲି ଯାଇଥିଲି ଏଲ୍ଏନ୍ କଲେଜ ଝାରସୁଗୁଡ଼ାର। ଏଇଟା ଦେଖୁନ୍, ମେନ୍ ଗେଟ୍‌ଟା ଜୁମ୍ କରିକିରି ଦେଖଉଥିଲି ଯେ ଯେନ୍ ବାଇକ୍ ଯାଉଛେ, ଏଟା ଏଲ୍ଏନ୍ କଲେଜର ମେନ୍ ଗେଟ୍ ଲାଗିଛେ। ଆଉ ଆମେ ତ ରହୁଛୁଁ ବଢ଼େଇମୁଣ୍ଡା, ଫରେଷ୍ଟ ଅଫିସ୍ ପାଖେ। ଆମର୍ ଗଲି ଗୁଟେ ଅଛେ, ରାସ୍ତା ଥି ସର୍ଟକଟ୍ ବାଟ ମସ୍ତ ପୁରା ପାଖେ ନ ଅଛେ। ବେଲେ ଏଇଟା ଦୁକାନ ଯାଇଥିଲୁ ଥଣ୍ଡା ଗୁଟେ ପିଇକେ, ବେଲେ ଦେଖଉଥିଲି ଆପଣମାନକେ। କିଏ କିଏ ଦେଖିଛନ୍, ଜାନିଛନ୍, କମେଣ୍ଟ କରବେ। ଆଉ ଦେଖ, କେତେ ବଡ଼ ବଡ଼ ବିଲ୍ଡିଂ ମାନେ ବି ଅଛେ। କିଏ କିଏ ଯାଇଛନ୍, ରାସ୍ତା ଥି ଦେଖିବେ, କେବେ କେବେ ଆମର୍ ଥି ବୁଲି ବି ଆସବେ। ଯଦି କିଏ କିଏ ଭିଡ଼ିଓ ଦେଖୁଛନ୍ ବୋଲେ ପାଖେ ନ ଅଛେ, ଦେଖୁଥିବେ ଭିଡ଼ିଓକେ, କେନ୍ କେନ୍ ଗଲି ଦି ଯିସୁଁ ଯେ। ଏଇଟା ଫେର୍ ଅଫିସ୍ ଅଛେ ଆମର, ଜଳ ବିଭାଗର ଅଫିସ୍ ବି ଅଛେ। ପାଖେ ପାଖେ ଘର୍ ବନିଛେ। ତ ମୋର୍ ସଙ୍ଗାତ ସାଙ୍ଗେ ମୁଇଁ ଯାଇଥିଲି ଯେ କହୁଥିଲି, ଦେଖ ରେ କେତେ ବଡ଼ ବଡ଼ ଘର୍ କହିକରି, ଆମର୍ ଲାଗି ସପନ ଏ ନା, ମାନେ ଆମର୍ ଲାଗି ତାଜମହଲ ଏ କହୁଥିଲି। ତ ଏଇଟା ଦେଖୁନ୍, ଅଫିସ୍ ମାନେ ବି ଲାଗିଛେ। ଆମର୍ ଏଇ ବଢ଼େଇମୁଣ୍ଡା ସାଇଡ଼୍‌ଟା ପୁରା ସବୁ ଅଫିସ୍ ଜାଗା ଏ। କେତେ ବଡ଼ ବଡ଼ ଘର୍ ବି, କେତେ ବଡ଼ ଗେଟ୍ ବି ଲାଗିଛେ, ସବୁ ମସ୍ତ ପୁରା ବଢ଼ିଆ ଘର୍ ଅଛେ। ଆମର୍ ତ ଏଟା କିଛି ବି ନୁହେଁ। ବେଲେ ଏଇ ଘର୍‌କେ ଦେଖିଲି ଆଉ କହୁଥିଲି, ଏଇଟା ଆମର୍ ଲାଗି ସପନ ଲାଗି ତାଜମହଲ ବାଗିର୍ ଆଏ କହିକିରି କହୁଥିଲି। ତ ଆମେ ଥରେ ତାଜମହଲ ଯାଇଥିଲୁ ଯେ କାଣା କହୁଛେଁ ଶୁନୁନ୍। ତାଜମହଲକେ ଗଲୁ ଯେ କିନି ସେନେ ଖାଲି ଖଏରି ଖଏରି ଲୋକ୍ ଦେଖବୁ। ଆଉ ମୁଇଁ ତାଜମହଲକେ ଯେ ପୁରା ସାଉରି ସାଉରି ଦେଖୁଥିଲି। ଆମେ ତ ଦେଖ, ଆମେ ଇନୁ ଯିବାର୍ ଲୋକ୍, ଦେଖବାର୍ ଲୋକ୍, ବୋଲେ ଆଇଛେ ତ ଟିକେ ସାରୁ ସାରି ଠିକ୍ ରେ ଦେଖସି ବୋଇଲି। ସିଆଡ଼େ ଲୋକ୍ ଆଇବେ ବେଲେ। ଆମର୍ ପୁରୀ ମନ୍ଦିରକେ କେନ୍ତା ଦେଖବେ ବୋଲ? ଏଇ ମାନେ ପରେ କିଏ କହ? କଟକର ଲୋକ୍। ହୀରାକୁଦ ଡ୍ୟାମ୍ ଡୁମା ସବୁ ବୁଲି ଆଏସନ୍ ନି କାଏଁ? ଏଇଟା କାଁ ଗଛ ରେ? ନଡ଼ିଆ ଗଛ ତ ନୁହେଁ। ଡିଜାଇନ୍। ଶୋ ଲାଗି। ଏ ମା, ଯାହାର ଜାଗା ଅଛି ହେନ୍ତା କର ଯୋ ବାବା। ଏଇ ବାଟ ଛାଡ଼। ଭିଡ଼ିଓ କରୁଛେ। ଆମର୍ ଏରିଆ କେନ୍ କେନ୍ ଦି ଅଛି ଯେ ଝାଡ଼ ଜଙ୍ଗଲ କରି ବୁଲବ। ଏ କଞ୍ଚା ଆମ୍ ଅଛେ କାଏଁ ରେ? ଗୁଟେ କେତେ ଖାଇ ହେତାରେ ନୁନ୍ ଥି ସଥି, ନୁନ୍ ମିର୍ଚା ଥି। କିଏ ତାଲା ଦେଇଛେ? ବୁଲେ ନଉଛୁ ପରେ ବୋଲଛନ୍। ପଇସା ଅଛି କି ଯେ? ଦେଖଲେ ଭିଡ଼ିଓ, ଏଲ୍ଏନ୍ କଲେଜର ରାସ୍ତା କେନେ ଅଛି ଯେ ଆମର ଫରେଷ୍ଟ ଅଫିସର ସିଧାରେ ଅଛି ଗଲି। ତ ଏଇଟା ଫେର୍ ଦେଖୁନ୍, ସନ୍ଧ୍ୟା ବେଲେ ଡ୍ରୋନ୍ ଉଡ଼ଉଥିଲେ, ଆମର ଫରେଷ୍ଟ ଅଫିସ ସାମ୍ନା ଥି ଅଛି ଏଇଟା। ବହୁତ ଲୋକ୍ ଏଇଟା ଜମା ହେଇଥିସନ୍, ଖରା ମାସର ଲାଗି ଭଲ୍ ଲାଗ୍ସି। ଡ୍ରୋନ୍ ଉଡ଼ା ହଉଥିଲା, ତ ଉଡ଼ିଗଲା ଉଡ଼ା ଜାହାଜ, କେତେ ହଉଥିସି ସଜବାଜ କହେବି କହୁଥିଲି। ଆଉ ଏଇଟା ଗୁଟେ କରିଥିଲି ଭିଡ଼ିଓଟା। ଏଇଟା ଫେର୍ କଇଁଛ ଆନିଛନ୍ ଆମର୍ ଘର୍ ପାଖେ, ଦେଖୁନ୍, ମା ଲକ୍ଷ୍ମୀ କହେସନ୍ କଇଁଛକେ। ତ ଆମର୍ ଏଇଟା କେତେ ବଢ଼ିଆ ଲାଗୁଛେ। ଆମର୍ ବାବୁ ନିଜେ ଯାଇଥିଲା, ଭିଡ଼ିଓ କଲା। ତ ଭିଡ଼ିଓ ଭଲ୍ ଲାଗଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। କଇଁଛ। ମହଲର ଫଟୋ, ତାଜମହଲ ଯାଇଥିଲୁ ମା ପୁଅ, ଦେଖୁନ୍। ମୋବାଇଲ ଟିକେ ଖରାପ ଅଛେ, ଭିଡ଼ିଓ ଭଲ୍, ମାନେ ଫଟୋ ଟିକେ ଭଲ୍ କରି ନି ଆଏବାର୍। ତ ଦେଖୁନ୍।